ମଜବୁତ କାମ ଲାଗବା। ହଁ। ଯେ ଦେଖବା ବେଲେ ବି କି ଖୁସ୍ ହେଇଯିବା। ହଁ, ପୁରା ଖୁସ୍ ହେଇଯିବା। ଯେନ୍ଟା କି ଆମର 10 ବରଷ ଟିକବାର କଥା, ବେଶୀ ଟିକବା, ହେ ନି? ହଁ। 10 ବରଷ ବି ନାଇଁ ହେ। ହଏ, ପଥର ରହେ କି ନି ସବୁ, ପଥର ପଥର ମଜବୁତ ପୁରା। ରସ୍ ଢାଲି କରି ସେ ବାବା ମାନେ ନି ବନେଇଛନ୍। ହେନ୍ତା ବନେଇ ଦେବାର ଅଛି ମତେ। ସେ ଉପରେ ଯେନ୍ ବନେଇଛନ୍ ଆମର ପରଶୁ ବାବା। ଏଇଟା ତ ପଥର ଅଛି ହୋ। ଏଟା କଣ ସେଇ ପଥର ଅଛି? ହଁ, ଏଇଟା ଅଛି ଆଜ୍ଞା। ଏଇଟା ଅଛି। ଏଇଟା କମ୍ ପଥର ବାହାରବା। ଇ ତଲୁ ଉପର ହିସାବ କରିକି ମୁଇଁ ଦେଖିନି ଯେ। ନେଇଗଲେ ହେବା। ବହୁତ ହେବା। ବାଟରେ ହେଲେ କେତେ ପଥର ବାହାରୁଛି। ବାହାରୁଛି, ଶାବଳଟେ। ହଁ? ହଁ। କମ୍ ପଥର, ସେଇ ପଥର ବାହାରୁଛି। ପୁରା ବହୁତ ହେଇଯିବା। ହଁ? ତମର କାନ୍ଥି ଏତ୍କି ଟେମ୍ କାନ୍ଥି ଉଠେଇଦେମି। ଏତ୍କି କାନ୍ଥି ଉଠେଇଦେମି। ବିନା ଇଟା ଆସିକରି ବି। ହଁ, ହଁ, ବିନା ଇଟା ପଥରା ପଥରା। ପଥରା ପଥରା। ପଥର ଯୁଡ଼ି ଯୁଡ଼ି। ନି ହୁଏ। ଆଉ ମଝିକା ଆମର ଟୁକୁଡ଼ା ମାନକେ ଭରିଦେମା କି ନି? ହଁ। ହଁ, ହ୍ୟାଲୋ। ହଁ, କହ। ହଁ, ଚଲବା ଯେ କହ। ହଁ। କେନ୍ ବଢ଼ିଆ ପଥର ବାହାରବା। ହାଁ? ଦୁଇ ତିନି ଟଲି, ଦୁଇ ଟଲି ତ ବାହାରି ଯାଏ। ହେଟା ଦେଖ, ସେ ଗଦା ହେଇଛେ, ସେ ଉପରକେ ଦେଖି ଦେଖ। ହଁ, ସେ ହେଟା ଉପରେ। ହଁ, ଗଦା ନି ହେଇଛେ? ହେଇଛେ, ହେଇଛେ। ପୁରା ସେଟା ବସା ହେଇଛେ। ପୁରା ଆନି, ହିଟେଇ କରି ଆନି ପକାମା। ହଁ। ବେସ୍। ଟିକେ ଧରିକି, ଶାବଲ ଧରିକିରି ଟାଣି ଦେଲେ ବଙ୍ଗ ବଙ୍ଗ ବାହାରି ଯାଉଛେ ସବୁ। ହଏ। ରାତି ରହିମି, ସକାଳ ତକ୍ କାଢ଼ି ଦେମି ସବୁ। କାଢ଼ି ଦେ, ହଁ। ପିଲାମାନେ ଆସିକରି ନେଇଯିମା ତାରପରେ। ହଁ। ଯେତେ ପଥର ଅଛି ବେଟି ଦେମା, ସବୁ ବେଟି ଦେ। ହଁ। ଦୁଇ ଟଲି ପଥର ବସେଇ ଦେମା। ହେବା ଯେ। ହେଲେ ପିଲା ଆଉ ଦୁଇ ଚାରିଟା ଦରକାର। ହଁ। ହେନି? ହଁ। ବୋଇଲେ ବାହାର କରମି ପିଲା? ବାହାର କର। କାମ କରୁ ପିଲାମାନେ ସବୁ। ହଁ, କାମ କରୁ ପିଲା ମାନେ। ଏଇଟା ବୋଇଲେ ମୁଇଁ ଆଳୁଟା କାଲି ପରଦିନ କରିଦେସି, ଛୁଟି ମାଗମି ସେଟାକେ ସବୁଦିନ ଲାଗି। ତୁମେ ହେନି? ହଁ। ରଫା ଗଞ୍ଜି ଧରିକି ଆସ, ଜଙ୍ଗଲିଆ କାମ ହେ। ଆମର ଜଙ୍ଗଲିଆ କାମ ସରଲେ ତ ପଛେ ସେ ଗୁଲି କର୍ନିର କାମ ଅଛି। ହଁ। ଏ ନାଇଁ? ହଁ। ଆଗ ଆମରି କାମ। ଆମର ଆଗ ତ ଏସବୁ ନେବାର୍ ପଡ଼ବା କି ନି? ହଁ। ହଏ। ଏଟାକେ ସମାନ ନାଇଁ କଲେ ଗୁଲି ନି ହଏ, ନି ହଏ। ମୁଇଁ ଇଟା ପ୍ଲାନ୍ ବନେଇଛେଁ, ଇନ ଘର ବନାବାର୍ ଲାଗି। କିନ ଆଜ୍ଞା? ପୁରା ମୁଇଁ ବାବା ମାନେ ବାଡ଼ା ଯେନ୍ତା ଦେଇଛନ୍ ନି, ହେନ୍ତା ମୁଇଁ ପଥରର ଘର ବନାମି ବୋଲୁଛେଁ। ମା ସୁନ୍ଦର ଦିଶବା। ସୁନ୍ଦର ଦିଶବା। ଇ ବଉଁଶ ଗୁଟା ଉଡ଼ବା। ଇଟା ନି ଅଛେ କେଁ ଇଟା? ଠାଟ୍। ହଁ, ହେ ଘର୍ ନୁ। ଆମର ହେ ଗଛ୍ ନୁ? ଗଛ୍ ନୁ, ଘର୍ ନୁ ଗଛ୍ ନୁ। ସେ ଭିତରେ ଗୁଟେ ଗଛ୍ ଅଛି। ଇଟା ମାନେ, ଇଟା ଉଡ଼ବା ଇଟା ସବୁ। ଇଟା ଏତେ ଦୂରୁ, ହେ ଗଛ୍ ଉପରୁ। ହେତେ ଦୂରୁ। ହେ, ଇଟା ଉଡ଼ବା, ସବୁ ଉଡ଼ବା। ଇଠାନେ ବନାଲେ କେନ୍ତା ହେବା, ଏତ୍କି ଦୂର, ଏତ୍କି ଦୂର। କେତେ ଫୁଟ ହେବା? ଇନୁ ଆମର ସେ ଗଛ୍ ତ। ହଁ, ସେ ଗଛ୍ ତ। ଲଗଭଗ ହେ ଆଜ୍ଞା ହେଇଯିବା। ଇ ଗଛରୁ ନ। ଇ ଗଛରୁ। ଇ ଗଛରୁ। ଇଠାନୁ, ହଁ। ଇନୁ ମାନିକି ଚલો ଲଗଭଗ 35 ଫୁଟ ଲାଗବା। 35 ଫୁଟ ହେଇଯିବା। ଚଉଡ଼ା ସେ ଗଛ୍ ତ। ସେ ଗଛ୍ ବୋଇଲେ ଆମର ସେ ସାମନା ବାଲା ଗଛ୍। ସେ ବଡ଼ ଗଛ୍, ଇଟା ତ ଅଛି ଯେ। ହଁ, ହଁ। ଇଏ ହେଇଯିବା। ହାତେ ବିହାନି ସାମନା। ଇ ତ 20 ପ୍ଲସ୍ ହେବା, 25 ହେଇଯିବା। 25-30 ହେଇଯିବା ନି? ଆମକେ କଲ୍ୟାଣ ମଣ୍ଡପ କେତେ ଆସ୍ବା? କଲ୍ୟାଣ ମଣ୍ଡପ କେତେ ଥିସି ଆଜ୍ଞା? ଆମର ଲଗଭଗ 30 ଫୁଟ ଲମ୍ବା ପାଖାପାଖି। ଏତେ ଆମର ଆସିଯିବା କି ନାଇଁ ଆସେ? ହଁ, ଆସିଯିବା। ହଁ? ହଁ। ଆମେ ଏନ୍ତା ଯଦି ନି ହଉଛେ ବେଲେ ତଲନୁ ଉତରି ଦେମା ଟିକେ। ନି ହେଲା? ଆର୍ ଏଟାକେ ସମାନ କରବା ପଡ଼ବା ମତେ। ଲେଭେଲ୍ କରବାର୍ ଲାଗି ଆମେ ଦେଖି ପଡ଼ବା କେଁ? ହଁ? ଦେଖ, ଇନେ ଯଦି ହେଲା ଧର। ହଁ, ଏଟାକେ ସମାନ କରବା ପଡ଼ବା ଆମକେ। ଆମକେ ଯେନ୍ ଲେଭେଲ୍ କରବାର୍ ପଡ଼ବା ଯେନ୍ତା ହେଲେ। ଇଆଡ଼େ ଟିକେ ହାଇଟ୍ ଲାଗ୍ବା, ଇଆଡ଼େ ଟିକେ ବେଶୀ ପଥର ଲାଗ୍ବା। ସିଆଡ଼େ କମ୍ ଲାଗ୍ବା। କମ୍ ଲାଗ୍ବା। ହେବା ଯେ। ଏଟାକେ ଯେ ଗଛ୍ କୁଟ୍ କାଟିକରି ତ ତାକେ ସମାନ କଲେ ତ ପହେଲା, ଫିଲିଂ କଲେ ଯେ। ହଁ, ତାପରେ କେତେ କଲମ କୁଲା ଲାଗ୍ବା ଦେଖମା କେଁ? ପୁରା। ଇନ କମ୍ ଖାଲ୍ ଲାଗ୍ବା, କି ଇନ ଜହ ଖାଲ୍ ଲାଗ୍ବା, ହେନ କମ୍ ଖାଲ୍ ଲାଗ୍ବା। କମ୍ ଖାଲ୍ ଲାଗ୍ବା। ଗୋଟେ ସାଇଡ୍ କମ୍, ଗୋଟେ ସାଇଡ୍ ଜହ ଲାଗ୍ବା। ଆମର ଇଆଡ଼େ ଲଗଭଗ ମାନିକି ଚଲବା, ଲଗଭଗ 3 ଫୁଟ ତ ନିହାତି ଧରିବେ। ହଁ, ଯେ ଆମେ କେତେ ଆନିକରି ତମେ ସମାନ ବି କର୍ମା ଯେ, ବିଟ୍ ବନେଇଦେମା ପୁରା। ବନେଇଦେମା। ଫିଲିଂ କରିଦେମା, ଫିଲିଂ କରିଦେମା ବେଲେ ଯେ ବଢ଼ିଆ ଦିଶବା। ବଢ଼ିଆ ଦିଶବା। ଫିଲିଂ କଲେ ସମାନ ବି ଦିଶବା କି ନାଇଁ? ହଁ। କେ JCB କେଁ କରି ଆନମି ଏତ୍କି ଦୂର? ଆମେ ବନେଇଦେମା ଆଜ୍ଞା। ନିଜେ ପିଲାମାନେ ଭିଡ଼ମା ବେଲେ ହେଇଯିବା। କାଣା କବାର୍ କବାର୍? ଏଟା କାଣା କି ଗଏଁତି ଆର୍ ରଫା ଧରଲେ ସମାନ ହେଇଯିବା କି। ହେ ଯେନ୍ ପଥର ବାହାରବା, ପଥରକେ ସାଇଜ୍ କରି ରଖିଦେମା, ଯେତେବେଲେ ପକାଲା ବେଲକୁ ପକାମା। ଆଉ ମ୍ୟାଟ୍କେ ତାର ଉପରେ ଦେଇଦେବ, ଫିଟିଂ କରିଦେବ ପୁରା। ସମାନ। ସମାନ ଦିଶବା କି ନି? ଫିଲ୍ ୱାଇଜ୍ ଦିଶବା କି ନି? ବଢ଼ିଆ। ଫିଲ୍ ୱାଇଜ୍ ଦିଶଲେ କେତେ କଲମ ଗାଡ଼ କୁଡ଼। ସେଟା ଉପରେ ହେଇଯିବା ଯେ। ହେଁ? କାଣା ଉପରେ ହେଇଯିବା? ଆଗ ପୁରା ଚତରେଇ ଦେମା, ହେ କି ନି? ପହେଲା ଚତରେଇ ଦେମା ତେଲ୍ କହୁଛେଁ। ହଁ, ସମାନ ଦିଶବା ଭାଇ। ସମାନ ଚତରେଇ କରି, ଟାଡ଼ି ଟୁଡ଼ା କରି ବନାମା, ଚିହ୍ନା ଫିହ୍ନା ସୂତା ଟାନି କରି। ସୂତା ଟାନି କରି, ଚିହ୍ନା ଦେଇକରି। ହଁ, ତାପରେ କୁଡ଼ବା।